କରି ନିଜର ଜୀବନ ସାଫଲ୍ୟ ମଣ୍ଡିତ କରନ୍ତୁ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ବୃନ୍ଦାବନ କେଡ଼େ ରଙ୍ଗେ ବାଜୁଛି ମୁରଲୀରେ, ମଧୁର ତୁନି ବନମାଳୀ। ହରି ବୋଲ, ହରି ବୋଲ, ହରି ବୋଲ। ହାଇ ଗାଇଜ୍, କେନ୍ତା ଅଛ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ଫେର୍ ଥରେ ଗୁଟେ ନୂଆ ବ୍ଲଗ୍ ନେଇକରି ଆସିଛେଁ। ତ ରଥଯାତ୍ରା, ତ ଚାଲନ୍ ଦେଖାମା ରଥଯାତ୍ରାରେ କାଣା କାଣା କଲୁଁ ଆଉ କେନ୍ତା ଭିଡ଼ ରହେଲା। ତ ସେ ଭିଡ଼ିଓ ଟିକେ ନେଇକରି ଆସିଛେଁ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ କମେଣ୍ଟ ଟିକେ କରିଦେବେ। ତ ବେଶୀ ଡେରି ନାଇଁ କରୁଁ, ଭିଡ଼ିଓକେ କର୍ମା ଷ୍ଟାର୍ଟ। ରାଜୁ, ମୋର୍ ବବା ଗୋଟେ ଆଉ ମୁଇଁ ତିନ୍ ଜଣ ମିଶିକରି ଏଟା ସନ୍ଧ୍ୟାରେ ରଥଯାତ୍ରା ଦେଖି ଯାଉଛୁଁ, ବାହାରଲୁଁ। ତ ଚାଲନ୍, ଏନ୍ତା କଣ୍ଟିନ୍ୟୁ ଲାଗି ରୁହ, ତ ଆଗକେ କାଣା ହଉଛେ ଦେଖାମା। ମେନ୍ ରାସ୍ତାନେ ତ ବହୁତ ଭିଡ଼ ଅଛନ୍, ତ ଆମେ ସାଇଡ୍ ରାସ୍ତାନେ ନେଇକରି ଯିମା। ଏଟା ସାଇଡ୍ ରାସ୍ତାରେ ଯାଉଛୁଁ। ତ ଏଟା ଗଲି ଗୋଟେ ଛିଙ୍ଗଲେ କରି ବାହାରକେ ଯାଉଛୁଁ। ତ ହେନ ଆମର୍ ଜଗନ୍ନାଥ ମନ୍ଦିର ଅଛେ, ତା ସାଇଡ୍‌ରୁ ଏଖା ଏଟା ଆମେ ଗାଡ଼ିକେ ରଖିଦେମା ଆର୍ ହେନ ଦେଖାମା। ଚାଲନ୍, ଏଦେ ପାଖାପାଖି ପହଞ୍ଚି ଗଲୁଁ। ହେନ ଗାଡ଼ିକେ ରଖିଦେମା ସାଇଡ୍‌ରେ। ତ ଦେଖ, ପୁରା ବହୁତ ଭିଡ଼ ଲାଗିଛନ୍। ଟିକେ ଆମେ ଲେଟ୍ ହେଇଗଲା ଆସବାଟା, ତ ହେଥିର୍ ଲାଗି ହେନ ଆଗକେ ପଲେଇ ଗଲା ନା। ରଥଯାତ୍ରା ତ ବହୁତ ଭିଡ଼ ଅଛନ୍, ତ ଆଗକେ ଯିମା, ଟିକେ ଦେଖାମା କାଣା କାଣା ହଉଛେ ହେନ। ଚାଲ ଦେଖାମା। ପ୍ରଭୁ ଜଗନ୍ନାଥଙ୍କର ମନ୍ଦିର ଏଇଟା। ଜୟ ଜଗନ୍ନାଥ ସ୍ୱାମୀ, ନୟନ ପଥଗାମୀ ଭବ ତୁମେ ସ୍ୱାମୀ। ବହୁତ ଭିଡ଼ ଅଛନ୍, ତ ଉପରେ ଆସିକରି ଏଇଟା କାଢ଼ବାର୍ ପଡୁଛେ ଭିଡ଼ିଓ। ଷ୍ଟାଡିୟମ୍ ଉପରେ ଅଛେ। ପୁରାପୁରି 3 କିଲୋମିଟର ଭିଡ଼ ଲାଗିଛେ, ପୁରା ପ୍ରବଳ ଭିଡ଼ ଏଇ ବର୍ଷ 2024ରେ ରଥଯାତ୍ରା। ତ ବହୁତ ଭିଡ଼ ଲାଗିଛେ ଫ୍ରେଣ୍ଡ। ତ ଦେଖିପାରୁଥିବେ କେତେ ଲୋକ୍, ପୁରା ହଜାର ହଜାର ଲୋକ୍। ପ୍ରଭୁ ଜଗନ୍ନାଥ ଆଗକେ ଆଗ ଚାଲୁଛନ୍। ନାଇଁ, ନାଇଁ, ଆଗେ ନାଇଁ ଚାଲବାର୍, ମଝିନେ ଅଛନ୍ ଭଗବାନ ଜଗନ୍ନାଥ। ତ ଦେଖ, ପୁରା ବହୁତ ଭିଡ଼ ଚାଲିଛନ୍ ଫ୍ରେଣ୍ଡ। ତ ଏନ୍ତା ବ୍ଲଗ୍‌ନେ କଣ୍ଟିନ୍ୟୁ ଥିଅ, ଆଉ ଟିକେ ସପୋର୍ଟ କରବା ଫ୍ରେଣ୍ଡ, କାଏଁ ଯେ କି ସବସ୍କ୍ରାଇବ୍ ବି ଟିକେ ନାଇଁ ହେଇପାରବାର୍। ଲାଇକ୍ କମେଣ୍ଟ ଟିକେ ତ କରବାର୍ କଥା ଫ୍ରେଣ୍ଡମାନେ, ଏତ୍କି ମେହନତ କରୁଛେଁ ଖାସ୍ କରି ଆପଣମାନଙ୍କର ଲାଗି। ତ ଦେଖ କେତେ ଭିଡ଼ ହେଇଛେ। ଏଇଟା ଆମର ଇଣ୍ଡୋର ଷ୍ଟାଡିୟମ୍, ନୂଆଟା ଇନ ଇଲେକ୍ଟ୍ରି ଲାଗି ବନେଇଛନ୍, ଆଉ ଏଇଟା ଇଣ୍ଡୋର ଷ୍ଟାଡିୟମ୍। ମିଟର ତକ୍ ଭିଡ଼ ଲାଗିଛନ୍, ପୁରାପୁରି 4 କିଲୋମିଟର ତକ୍ ପୁରା, ତାର୍ ମାନେ ଜାଗା ଖାଲି ନାଇଁ ନା। ଦେଖ, ଏଇଟା ପୁରା ପଛଆଡ଼େ ଲାଗିଛନ୍ ଚାର୍ ଛକ୍, ଚାର୍ ଛକ୍‌ରୁ ଲାଗି ଯାଇଛନ୍। ଏଇଟା ହେଲା ତାର୍ ମାନେ ବଲ୍ ଫିଲ୍ଡ, ମାନେ ତିନ୍ ପଞ୍ଚାୟତ ପଡ଼ିଆ। ତ ଇନ ଟିକେ ମଝିରେ ଗ୍ୟାପ୍ ଦିଶୁଛେ, ଆଉ ସେ ମୁର୍ସା ପତେ ପୁରା ଫୁଲ୍ ଲୋକ୍, ମଝିରେ ପ୍ରଭୁ ଜଗନ୍ନାଥ ଅଛନ୍। ତ ବ୍ଲଗ୍‌ନେ ଏନ୍ତା କଣ୍ଟିନ୍ୟୁ ଲାଗି ରୁହ ଫ୍ରେଣ୍ଡ। ତ କେନ୍ତା ସପୋର୍ଟ ଫପୋର୍ଟ ଟିକେ କରବାର୍ ପଡ଼ବା ଫ୍ରେଣ୍ଡ, ଆର୍ କାଁ କରବ ତା? ବହୁତ ଭିଡ଼ନେ ଅଛେ, ନାଇଁ ହେଲେ ତ ପୁରା ପାଖେ ଯାଇକରି ଦେଖାତି ଯେ ଭିଡ଼ିଓ। ତ ତଥାପି ଏଇଟା ଗୋଟେ ସ୍ଲାବ୍ ଉପରେ ଚଘି କରି ଦେଖଉଛେଁ। ତ ଦେଖୁନ୍ ପ୍ରଭୁ ଜଗନ୍ନାଥକେ, ଆର୍ କମେଣ୍ଟରେ ଜୟ ଶ୍ରୀ ଜଗନ୍ନାଥ ଲେଖବେ ପ୍ରଭୁକେ। ତ ଚାଲ, ଭିଡ଼ିଓନେ ଏନ୍ତା ଲାଗି ରୁହ, ବେଶୀ କହିଲେ ଭଲ୍ ନାଇଁ ଲାଗେ ଫ୍ରେଣ୍ଡ। ତ ପାଖେ ଟିକେ ଯିମା, ତଲକେ ଉତରସି। ଇନ ତଲ୍‌କେ ଉତରବାର୍ ଲାଗି କେତେ ହାଇଟ୍‌କେ ଚଘି ଦେଇଛେ ସ୍ଲାବ୍‌କେ, 5 ଫୁଟିଆ ସ୍ଲାବ୍, ସରି, 10 ଫୁଟିଆ ସ୍ଲାବ୍। ମୁଇଁ ସେ ସ୍ଲାବ୍ ଉପରେ ଥିଲି ଆଉ ଏବେ ଉତରି କରି ପଲେଇ ଆସଲି ନା। ଦେଖୁଛ, କେତେ ଉପରକେ ଚଘି ଦେଇଥିଲି। ଷ୍ଟାଡିୟମ୍ ମାନେ ପୁରା ଖାଲି ଅଛନ୍। ଚାଲ, ଇନ ଦେଖାମା, ପାଖେ ଟିକେ ଦେଖାମା ପ୍ରଭୁ ଜଗନ୍ନାଥକେ। ତ ଚାଲନ୍। ତ କେତେ ଭିଡ଼ ଅଛେ ଦେଖି ପାରୁଥିବେ। ଦେଖୁନ୍ ତ, ବହୁତ ଭିଡ଼ ଲାଗିଛନ୍ ଇନ। ତ ପାଖକେ ଟିକେ ଯିବାର୍ ଲାଗି ଚେଷ୍ଟା କରୁଛେଁ, ଯିବାର୍ ଲାଗି ଖୁବ୍ ଅସୁବିଧା ହଉଛେ, ମାତ୍ର କାଁ କରବ? ଖାଲି ପାଖକେ ପଲେଇ ଆସଲି, ପ୍ରଭୁ ଜଗନ୍ନାଥଙ୍କର ଦର୍ଶନ। ଦେଖ, ରଥ ଗାଡ଼ି ପାଖେ କେତେ ଲୋକ୍। ଏତ୍କି ଭିଡ଼ ଭିତରେ ବି ସମ୍ଭାକେ ବହୁତ କଷ୍ଟ ହେ। ତ ଦେଖନ୍, କେନ୍ତା ଭିଡ଼ ଲାଗିଛନ୍ ପ୍ରଭୁ ଜଗନ୍ନାଥଙ୍କର ଡୋରିରେ। ତ ବ୍ଲଗ୍‌ଟା ଭାଇରାଲ୍ ହେବା ଦରକାର ଫ୍ରେଣ୍ଡ। ଫାଇନାଲି ରସି ପାଖକେ ପହଞ୍ଚି ଗଲୁ ଏଟା। ତ ପ୍ରଭୁଙ୍କର ଦଉଡ଼ିକେ ଛିମା ଟିକେ। ଜୟ ଜଗନ୍ନାଥ ସ୍ୱାମୀ, ନୟନ ପଥଗାମୀ ଭବ ତୁମେ ସ୍ୱାମୀ। ତ ମୁଇଁ ପହଞ୍ଚି ଗଲି କଷ୍ଟେ ମଷ୍ଟେ ପାଖକେ। ପ୍ରଭୁଙ୍କର ଦଉଡ଼ିକେ ଟିକେ ଛିଲି, ପ୍ରଭୁଙ୍କର ଦଉଡ଼ି ଟିକେ ଛିଲି। ଦେବରିଆ ଦେସି, ସରି, ଖଇଆ ଦେସି। ତ ଦେଖନ୍, ଦାଦାମାନେ କେନ୍ତା ଲାଗିଛନ୍। ତ ନଡ଼ିଆ ଭଙ୍ଗା ଭଙ୍ଗି ଚାଲିଛେ ଇନ, ବହୁତ ଭିଡ଼ ଅଛେ। ପ୍ରଭୁ ପାଖେ ଫାଇନାଲି ଆମେ ପହଞ୍ଚି ଗଲୁ। ତ ନଡ଼ିଆ ଭାଙ୍ଗା ଚାଲିଛେ ଇନ। ମୋବାଇଲ ଧରବାର୍ ଲାଗି କେହି ନାଇଁ ନା, ତ ନଡ଼ିଆ ଗୁଟେ ଭାଙ୍ଗବାର୍ ପଡ଼ବା। ଟିକେ ଷ୍ଟପ୍ କରୁଛେ ଭିଡିଓକେ। ଜୟ ଜଗନ୍ନାଥ। वाह, बहुत भीड़ है। ଜଗୁ ଭାଇ, ହାଇଟ୍ କରିଦିଅ, ଜଗୁ ଭାଇ, ହାଇଟ୍ କରିଦିଅ। ଏଟା ହାଇସ୍କୁଲ ଫ୍ରେଣ୍ଡ ଗୋଟେ ସାଙ୍ଗେ ଭେଟ୍ ହେଲା ତ ଆମର୍ ପଛ୍ ପଛ୍ ଆସୁଛନ୍ ଆମର୍ ଭାଇ। ଆଉ ଏଟା ହାଇସ୍କୁଲ ଫ୍ରେଣ୍ଡ ଏ, ମୁନ୍ନା ବାବୁ। କେନ୍ତା ନାଚୁଛନ୍ ଦେଖ, ଏଟା ବୁଆ ପଛଆଡ଼େ ହେଲେ। ଏଟା ହଉଛନ୍ ୟୁଟ୍ୟୁବର ଆଜ୍ଞା ଅଙ୍କିତ କୁମାର ଭୋଇ, ତାକର୍ ସାଙ୍ଗେ ଅଛନ୍ ରାହୁଲ। ଆଉ ଆମର ନରେନ୍ଦ୍ର ମୋଦି ହଜିଗଲା ବୁଦ୍ଧି। ଆମର ହ୍ୟାଣ୍ଡସମ୍ ଏଇଟା ପୁରା ୟୁଟ୍ୟୁବ ନେ ଖେଲ୍ କରିଦଉଛନ୍। ଆମର୍ ଭାଇମାନକେ ସାଙ୍ଗେ ଟିକେ ବି ଭେଟ୍ ହେଲା ଆଜି। ତ ଏଇଟା ଆମର୍ ଭାଇମାନେ ଭିଡିଓ ବନଉଛନ୍, ଭାଇମାନେ ଆମର୍। ଆଉ ଏଇଟା ଆମ ବାବା ଗୋଟେ। ହଁ। ଇ ଲୋକ ଟିକେ ଟେକା ଟେକି ଚାଲିଛେ ବୁଆ, ଲାଇଟ୍ କେ। ଆଗକେ ଘୁଚି ଦେବ ଏଇଟା ଭଲେ। ତ ଚାଲ ଆଗକେ ପଲାମା। ବସନ୍ତୁ, ସମସ୍ତେ ଭଗବାନଙ୍କୁ ଦର୍ଶନ କରି ନିଜର ଜୀବନ ସାଫଲ୍ୟ ମଣ୍ଡିତ କରନ୍ତୁ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ବୃନ୍ଦାବନ କେର ରଙ୍ଗେ ବାଲୁ ମୁରଲୀରେ ମଧୁର ତୁଣ୍ଡିଆ ବନମାଳୀ। ହରି ବୋଲ, ହରି ବୋଲ, ହରି ବୋଲ। ବୃନ୍ଦାବନ କେର ରଙ୍ଗେ ବାଜୁଛି ମୁରଲୀରେ ମଧୁର। ଆଗକେ ପହଞ୍ଚି ଗଲୁ ନା। ଜୀବନ ଦୁଃଖୀର ପସରା, ଦୁଃଖୀର ପସରା। କୃଷ୍ଣ ନାକେ କରିଅଛେ, ଏ କୃଷ୍ଣ ନାକେ। ଆମର୍ ରଥ୍ ଦେଖା ସରଲା ବୁଆ। ଭିଡିଓ କେନ୍ତା ଲାଗଲା ଟିକେ କମେଣ୍ଟ କରବ। ଭିଡିଓ ବେଶୀ ଲଙ୍ଗ୍ ହେଇଯିବା, ଇନୁ ଏକା ଏଣ୍ଡ କରିଦେମା। ତ तब तक के लिए बाय बाय ଫ୍ରେଣ୍ଡ, ଆଉ ନୂଆ ଭିଡିଓ ନେ ଭେଟ୍ ହେମା।